କାଁ ହେଲା ଯେ ମୁଇଁ ଚୁଡ଼ା ଉପମା ପଲୋ ପଲୋ ଖାଇଦେଲି। ଆରେ କୁକୁର! ସୋ ହେ ଗାଇସ୍, ଜୁହାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌କେ। ତ ମୁଇଁ ଉଠିଗଲି ଇଟା ସକାଲୁ ସକାଲୁ, ପଲେଇ ଆସ୍ଲି ଟିକେ ଚାଲବାର୍ ଲାଗି। ଚାଲି ସାରଲା ବାଦ୍ ସବୁଆଡ଼େ ଟିକେ ଝାଡ଼ୁ ମାରିଦେଲି ଘରର ସବୁଆଡ଼େ। ତାପରେ ବାସନ ଯେତେ ଥିଲା ସବୁ ଧୁଇ ଧୁଆ କରି ରଖିଦେଲି। ତାପରେ ଦଶନିଆ ସବୁ ବେଟି କରି ରଖିଦେଲି। अच्छा, ठीक है। ଦେନ୍ ଗରମ ପାନି ଟିକେ ପିଇଦେଲି ଆଉ ଟିକେ ପରେ ଖାଇଦେଲି ମୁଗ୍ ଆଉ ଚନା। क्या बोला तूने? ତାପରେ ବନେଇଦେଲି ବ୍ରେକଫାଷ୍ଟ। ବ୍ରେକଫାଷ୍ଟରେ ଦେଖ, ବନେଇଛେଁ ଇଟା ଚୁଡ଼ା ଉପମା। ତ ଚୁଡ଼ା ଉପମା ଲାଗି ଯେନ୍ଟା ଲାଗ୍ସି ବନେଇ ପକାଲି। ଆମର୍ ନିନି ବି ଖାଇକରି ବାହାରି ଗଲା ତାର୍ ସ୍କୁଲ। ଆଉ ସେ ସ୍କୁଲ ଯାଇ ସାରିଲା, ତାପରେ ଲଞ୍ଚ ବନେଇ ପକାଲି। ଲଞ୍ଚରେ ହେଇଥିଲା ଦେଖ, ଭାତ ଆଉ ଆଲୁ ମିଲମିକର ବରି। ତ କାହା କାହାକେ ଆଲୁ ମିଲମିକର ବରି ପସନ୍ଦ ଯେ ଟିକେ କମେଣ୍ଟ କରବ। ତ ବାଏ ବାଏ ସାଙ୍ଗମାନେ, ମିଲମା ଆଉ ଗୁଟେ ନୂଆ ବ୍ଲଗ୍‌ରେ।